ଚଟାବା ଲାଗି। ଚଟାବା ଲାଗି ଆସଲ। ଜେର ତ। କାଁ ଆସି ଯେ? ତୁନ୍ ମୁଡ଼ ପରଛା ଲାଗ୍ସି। ଆଁ? କାଁ ଥି ଆଲୋ ବଲସି? ହଁ ତ କହ ତ। ସେ ଟଣଙ୍ଗ। ହଏ, ଟଣଙ୍ଗ। ଟଣଙ୍ଗ ବୋଇଲେ ସେଟା କାଣା ଗୋ ପିଲା? ହେ, ଟଣଙ୍ଗ ଗାଡ଼ି। ତୋର ବୁଆ ଟଣଙ୍ଗ ଗାଡ଼ି। ସେଟା ଲମ୍ବା ହେଇଥିସି। ଟ୍ରେନ ଗାଡ଼ି ବଲବୁ ବାଘଧରା। କାଁ ଗାଡ଼ି? ଟ୍ରେନ, ଟ୍ରେନ। ଏ, ହୋ, ମୁଇଁ ଯା ଟଣଙ୍ଗ ଗାଡ଼ି ବୋଲଛେ। ହଏ, ଟଣଙ୍ଗ ଗାଡ଼ି ପରା ଥିସି। ହେନ୍ତାଟା କଥା କହିଲି। ହେନ୍ତା ନାଇଁ ସିଏ, ରେ ମକରଡୁ। ଉଆ, ଉଆ। ଗୁଟେ କଥା ରେ ଭାଇ କାଣା ଜାନିଛ? କାଇଁ ନା ଲୋ? ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକରର ବିଜଲି ମାରୁଛେ। ଏ, ବିଜଲି କଥା ନାଇଁ କହ। ଗାଡ଼େ ଥି ସାମାନ ପତର ଲଦି ଦେନୁ। ଆର୍ ଅଧା ବାଟକେ ଆଇଛୁ, କେନ୍ତା କରମୁ, କେନ୍ତା ନାଇଁ, କେନ୍ତା କରମୁ, କେନ୍ତା ନାଇଁ, ଆମେ ବୋଲୁଛୁ। ଆର୍ ଯେତେ ଆମର ଚ୍ୟାନେଲ ବାଲା ମାନେ ଆଜ୍ଞା ମାନେ ଅଛନ୍, ତିନ୍ ତଲେ ଲେଖାନ ଗାଡ଼ିରେ ବସି ଦଉଛନ୍, ଉଠି ଦଉଛନ୍, କେନ୍ତା ହେବା, କେନ୍ତା ନାଇଁ ବୋଲୁଛନ୍, ବିଚାର ଆଚାର କରି। ଘିଡ଼ଘିଡ଼େଇ ଆନିଛେ। ହେତି ଲାଗିଲ ଭାଇ। ଦେଖୁଛ କି ନାଇଁ ଯେ ଦେଖଲେ ବି ଘୁମେଇ କରି ଧରି ଦେଇଛି। ହଏ, ହଏ। କେନ୍ତା ଅନ୍ଧାର ଦିଶୁଛେ ଜାନିଛ କି? କେନ୍ତା ଲେ? ହେତି ଲାଗି ତମକୁ କହୁଛେ। କହ, କହ। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକରଲ ବିଜଲି ମାରୁଛେ। ହଏ, ହଏ। ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। କେତେବେଲେ ହେଲା ସଜର ରହେ। ମିତା ସାବୁନ ଦେଖିଲେ ବି ଟିକେ ଟିକେ ଗୁଡୁ ଗୁଡୁ ମରି ଯାଉଥିଲେ ବା। ସାବୁନ ଦେଖେଇ ଦେଲ ମତେ ଗାଦ ଗାଦ। ଗାଦ ଗାଦ। ତୋର ବୁଆ ଥୁତନା ଗାଦ ଗାଦ, ଗାଦ ଗାଦ ମିତା ଲାଗୁଛି। ହେନ୍ତା ନାଇଁ ସିଏ, ହେଲେ ମକରଲୋ। କାଇଁ ନା? କାଣା ହେଇଛି ଜାନିଛ? ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛା ବସା ଗୁନା, ମକରଲୋ ବିଛା ବସା ଗୁନା। ତୁମର ଗୁରି ଦିହେ ଚାଏ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଏ ହଲଦି ନାଇଁ ପଡୁଛେ ଜନା। ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛା ବସା ଗୁନା, ମକରଲୋ ବିଛା ବସା ଗୁନା। ତୁମର ଗୁରି ଦିହେ ଚାଏ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଏ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନିତ ଲୁକି ଦେଉଛେ, ଆର୍ ତମକୁ ଦେଖି ପୁନିତ ରାଜା ମରୁଛେ, ମକରଲୋ ଲୁକି ଦେଉଛେ। ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ଦେଖ ଗୋ, ପାଇହା, ସକାଳ ଖସରିବା ତଲକେ। କେନ୍ତା ଛିବୁ ଆଡ଼େ କାଇଁ ଯାଉଛୁ? ହଏ, ହଏ, ମତେ ତୋର କନିଆ ନାଇଁ ବୋଲୁ। ଆଜ୍ଞା। ହେନ୍ତା ନାଇଁ ସେ। କନିଆ କାଁ ବୋଲମି? କାସେ ବୋଲୁ? ମତର ଛାଡ଼ି ଦେଲା ଯାହା ହେବା ବୋଲମି। ହଏ, ହଏ, ଆର୍ ମୁଇଁ ଯେ ଛେତରେ ଯିମି କାଁ? ହେଲେ ମାମୁଁ ଗୋ, ମୋର୍ ମକର ହସି ଦେଖ ପିଲା, ଲାଖେ ଟଙ୍କା। ଦେଖିଦେଲେ କେନ୍ତା ଲାଗି ଯାସି ଜାନିଛ କି ନାଇଁ? ପଇସା ମୁଇଁ ବାବା ହେଇଥିଲି ଆର୍ 2 ଲକ୍ଷ ଟଙ୍କା ନା ରେ। ହେନ୍ତା ନାଇଁ ସିଏ, ହେଲେ ମାମୁଁ ଗୋ, ଏ ତମର ମୁଲକି ହସା ଢାଲିଆ କୁସା କୁସା ରୂପେ ଫୁଲ, ମକର କୁସା ରୂପେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ, ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଏ ମା, ତମେ ଫିରକେ ଫିରକେ ନି ଜାନବା। ନାଇଁ ଗୋ ପିଲା, ଏ ବହବୁଆ ସାଲୁ ଗଲେ କାଁ କରବ, ମୋର ମକର ବୁଢ଼ୀ ବୁଢ଼ା ଗଲେ ବି କାଁ କରବ, ବନେ ସମ୍ଭାଲୁଥିବେ। ମା, ବନେ ସମ୍ଭାଲୁଥିବା ବସି। ସେ ତାକର ଆପନେ ବନେ କରି ଖୁଏଇ ନି ପାରବାର କାଁ ବୋଲଛେ। ହେତି ଲାଗି ଡାଙ୍ଗ ହେଇଯାଉଛନ୍। ହଁ, ମୁଇଁ ଖାଲି ଏଡ଼କି ଏଡ଼କି ଦେଖଉଛେଁ। କଦେ ରେ ମା। କାଣା କହୁଛ? ଡବା ଡବା କରି, ଡବା ଡବା କରି, ଡବା ଡବା କରି ଭିଟାମିନ ଖୁଆଉଛନ୍। ଖାଲି ଭିଟାମିନ। ଖାଲି ଭିଟାମିନ ଖୁଆଉଛ। ଏ ତମର ମୁଲକି ହସା ଢାଲିଆ କୁସା କୁସା ରୂପେ ଫୁଲ, ମକର କୁସା ରୂପେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ, ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଧରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଧରି ଯାଉଛେ। ହେଲେ ମକର ଲୋ, ବାବୁ। ହେଲେ କେଡ଼େ କାମ ତ ହସଲେ ଖୁଲି ଖୁଲା କରି କହନ ଭାଇ, ଆର୍ ପାକୁଲା ନାଇଁ କର, ଆଜ୍ଞା ଆସିକରି ସମ୍ବଲପୁରୀ ଗାଓ ବୋଲୁଛନ୍। ଏ, ନାଇଁ ଖିଜବା ବୋଇଲେ କହେମି ଲୋ ମକର। କାଣା କେ ଖିଜମି ମେତା ମାର? ସତ ନାଇଁ ଖିଜତ? ନାଇଁ, ନାଇଁ। ଆଲୋ ଦୂତୀ କାଁ ବୋଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଇଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କଲେ କଲେ କହିମି। ହଁ, ହଁ। ମତେ ପେଥି ତନ୍ତି ନନ୍ଦନ ନନ୍ଦନ, ମତେ ପେଥି ତନ୍ତି ନନ୍ଦନ ନନ୍ଦନ। ବା, ଧରା। ହେଁ? କଲେ କରୁଥିସି। ସବୁ ଥି ମନ ମଲେଇ ହଉଥିସି ରେ, ଆଉ ତୋର ଭେନେ। କାଁ କରବୁ, କଲେ କଲେ ବୋଇଲେ ମତେ ଟିକେ ଭଲ୍ ନାଇଁ ଲାଗେ। ଇନ୍ଦି ଗିରି ବିରି ଚିକି ବିରି ପୁଚି ପୁଚି କରି। ବୋଇଲେ ସାଉଣ୍ଡ ଟିକେ ଦେଖିକିରି କହିଲେ ଶୁନବେ ନି କେଁ? ହଁ, ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। କହିଲେ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ସତ ପୁରୁଷ ବ୍ରହ୍ମ। ବୁଝଲ କି ନି? କାଣା କେ ବୁଝମି ସେଟା? କାଁ କଥାଟା କହେଲା? ନାକେ ମାଇକିନାଟେ ହେଇଛେ। ଉଲୁ ଲୁ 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 ଚୁଟ ବାରେ ନି ବୁଝବା। ଲାକ୍ଚୁରି ପକେଇଦେଲେ ନ ବಚ್ಚୁ। ଆଜି ଶ୍ରୀ ହରିର ସଙ୍ଗେ ବିହରି ବୁରଙ୍ଗେ ମା କରେଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହରି ବୁରଙ୍ଗେ ମା କରେଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମାମୁଁ ଗୋ, ମୁଇଁ ଯେ କାଁ କଥା କହେବେ କାଁ ଗା ବୋଲୁଛୁ। ବା, କାଁ ବଏଲା ଯେ? ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। କାଁ ବଏଲା ଯେ? ଏ ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। ନହେଲା କଥାବାର୍ତ୍ତା ମାନେ କହୁଛ, ଜାନିଛ କି ନାଇଁ? କାଁ ବଇଲି? ନହେଲା କଥା କହୁଛେ। ହଏ ଗୋ ମାମୁ। କାଁ କଥା କହ ତ? କାଁ କଥା ଜାନିଛ? ହଏ, ହଏ। ଏ ମା ରାଧିକା ବଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ବାଇକି ଖେଲୁ, ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ପାଇଲ ଚାରି ନ କହ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ କେଉଁ ଅଛି ଜାଣ ସଜନୀ ରେ ସଜନୀ। ଏ ମୋର ହୃଦୟ କମ୍ପନ କେଉଁ ଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ ମକର। ମର୍ ଗଏ ଭଞ୍ଜାହାରୀ। ଆଗ ପଲଉଛ, ବସ, ବସ। ବିଡ଼ି ପକେଇଦେଲ। ହଏ ନା? ଏ, ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲି କରି କହେସନ୍? 100 ବାମନ ଖୁଆବୁ ଯେହେଁ, ଆର୍ ଗୁଟେ ଭଞ୍ଜା ବତୁରା ଗୁੜ ଧିଗିରି ପାନ୍ ପିଇବୁ ତାହା। କାଁ ସେ ପାନ୍ ପିଇଦେଲେ ଟୁଣୁ ଧୁଇ କରି? ମା ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟିଲା ଟା ଜୁଟସି। ଆର୍ କାଁ ହେସି କହ ତ? ଆର୍ ଛୁଆ ପିଲା ନଥିଲେ ଛୁଆ ପିଲା। ଖାଇ, ଖାଇ। ଏ, ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ହେଁ? ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ଭଞ୍ଜା ବତୁରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ିଯିବା, କେନ୍ତାରେ ନାଇଁ ରହେବାର ବଲବୁ। ଆର୍ ଭଞ୍ଜା ବତୁରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି, ହେନଟା ହେନ ଥିଲେ ଟପ୍, ହେନଟା ହେନ ଥିଲେ ଟପ୍, ହେନଟା ହେନ ଥିଲେ ଟପ୍, ହେନଟା ହେନ ଥିଲେ ଟପ୍। ଆଗ ଯିବେ କାଁ ସେ ବେଟି ଆନଘା। ଛି! ଏ, କାଁ ମୁହାଁ? ଆନଲୁ ମୋର୍ ମକରକେ? ଇଟା ମୋର୍ ମକର। କାଲ ମୁହାଁ ଆଥ ତ। ଏ ବାଘ ଧରା। ଇଟା ତ ସେ ଭୁଲା ଘର ଗୁରମଠିଆକେ ଉଠେଇ ଆନଛୁ। ଏ ଦେ ଆମର ଭୁଲା, ଭୁଲା ଅପରେଟର ନାଇଁ ଦେଖୁଛୁ? ଝାର ତୋର ବାର ଗୋ। ମୁଇଁ ଚାପିକରି ଧରିଛେଁ ରେ। ଛି, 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 ତତେ ମଠିଆ ତିରୁ ବୋଲବେ, ଥୁଇ ଦେ। ହେନ୍ତା ନାଇଁ ସେ, ଯେ ରତ। ଆଏଁ? ହେଲୋ, ମିତା ମହାସାତ ଲୋକକେ ମକର ହେଇକରି ଏନ୍ତା କଥାବାର୍ତ୍ତା ମାନେ କହେଲେ ଭଲ୍ ନାଇଁ ସେ। ନାଇଁ, ନାଇଁ, କାଁ ହେସି କହନ୍ ତ? କାଁ ହେସି କହେମି? ହଏ। ଯେ ରତ। ଆଏଁ? ମୋର୍ ତ ଗଲା ସ୍ୱାମୀ ଅଛନ୍। ହଁ। ହେଲେ ମୋର୍ ତ ଗଲା ଘର ସଂସାର ଅଛି। ଅଛି। ତମକୁ ଟିକେ ଲଜ୍ଜା ଶରମ ଲାଗଲା କି ଯେ ଏନ୍ତା କଥାବାର୍ତ୍ତା ମାନେ କହି ଆସିଛ ବୋଲି ତ ଭୟ ଖାଇଛି। ହଏ ଲୋ, ପରର ଝି, ପରର ପୁ, ପରର ଝି, ପରର ପୁ। ତ ସଂସାର ଲାଗିଛି ନା ଗୋ। ଆର୍ ତମରଟା ଯଦି ନି ଲାଗେ ବୋଲେ କାଁ କରମୁ ନାଇଁ ହୋ? ତୋର କରମକେ କପାଲ ଫଟାଲୋ ମା ବୋଲମୁ। ଯେ ରତ, ହଏ। ପରର ଝିକେ ପରର ପୁ ତ ସେଟା ଚାଲିଛେ, ମୁଇଁ ବି ଜାନୁଛେ। ହଁ। ଯେ ମାଇନ୍ ଧାଇନ୍ ବୋଲି ଗୁଟେ କଥା ଥିସି କି ନାଇଁ କହ ତ? ଯେ କାଁ ହେଲା ଯେ, କାଁ ବଇନି କାଁ? କାଁ ହେଲା ଯେ? ହଏ, ହଏ। କେନ୍ତା ହେଇଛି? ତୁମର ମନ ଧ୍ୟାନ ଦେଇ କରି ଶୁନ ତ। କହ ତ। ନାଇଁ କାଁ? ହଏ, ହଏ। ନା ଗୋ ମାମୁ, ରସବତୀ ମୋର ରସନ ବିନା। ଆର ରସିକ ନା ଗୋ ରସେ ରଙ୍ଗା ଦରବର। ହଏ, ହଏ। ଜାନିଛ କି ନାଇଁ? କହ ତ, କହ। ରସିକ ନା ଗୋ ରସେ ରଙ୍ଗା ଦରବର। ଆର ରମ୍ବି ବେକି ପରି ମୋର ଭଣଜା ସିନା ରେ। ରସବତୀ ମୋର ରସନ ବିନା। ଏ ମା, ମୁଇଁ କାଇଁ ଆଇନି ରେ ମା। କହିଲନି, ଖଇ ଖଇ କରି, ପାତ ମରି ଆଉ ଜର ଖାଇ କାଇଁ, ଯେତେ କହିଲେ ବି ନାଇଁ ମାନବା। ଯେତେ କହିଲେ ବି ନାଇଁ ମାନବା, ନାଇଁ କାଁ ଗୋ ମାମୁ? ହେଲା, କହନ୍, କହନ୍ କହିଦେନି। ଇ ମାଇକିନାକେ ମାଇକିନା ବି ହେନ୍ତା ହେସନ୍ କାଁ ଗୋ? ନାଇଁ। ମାଇକିନାକେ ମାଇକିନା ଯଦି ହେନ୍ତା ହେବା ବୋଲେ ଆମେ ଆର୍ କାଁ କରବା ଲାଗି ଜନମ? ମରି ହେନ୍ତା ନାଇଁ ସିଏ, ରସବତୀ ମୋର ରସନ ବିନା। ରସିକ ନା ଗୋ ରସେ ରଙ୍ଗା। ଗଙ୍ଗାଧର ବର। କାଁ ହେଲା? ରସିକ ନାଗର ସେ ରଙ୍ଗାଧର ବର। ରମ୍ବିବେ କିପରି ମୋର ଭଣଜା ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ମୁଇଁ କାଇଁ କହିଲି ରେ? ଯେ ରତ୍ନ, ତାକର କଥା କେବେ ମୋର ମନେ ବି ନାଇଁ ଭାବିଥାଇ ଏନ୍ତା କଥାବାର୍ତ୍ତା, ଜାନିଛ କି ନାଇଁ? ଏ ମା, ତୁମର ମନେ ଟିକେ ବି ଚିନ୍ତା ନାଇଁ କରି? ନାଇଁ ଲୋ, କେବେ ବି ନାଇଁ ଭାବିଥାଇ କଥାବାର୍ତ୍ତା, ଜାନିଛ କି ନାଇଁ? ପିଲା ଯେ କେତେ ଚିନ୍ତା କରୁଛେ। ହେଥିର୍ ଲାଗି ତାକର ଘରେ କିଛି ନାଇଁ ହେବାର। ହଁ ତ ଗୋ, ର ତ ର। ହେନ୍ତା ନାଇଁ ସେ। ହେଲେ ମକ୍ର ଲୋକ କାଣା ହେଇଛେ, ତୁମର ମନ ଧ୍ୟାନ ଦେ ଶୁଣ ତ, ହଇ, ହଇ, ତୁମେ କେନେ ଜାନୁ ଯେ? ହଁ, କହ ତ, କହ। ହେନ୍ତା ନାଇଁ ସେ। ହଏ, ହଏ। ଆର୍ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ, ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ଥା ଚୁକୁ ଥା, ଥା ଚୁକୁ ଥା। କାଁ ହେଲା ଯେ? ମୁଇଁ ଯେ ଦେବତା କରୁଛେଁ। ହେ ପିଲାକେ ମୋର୍ ଲାଗି ହେଲେ ହେତା, ହେ ପିଲାକେ ମୋର୍ ଲାଗି ହେଲେ ହେତା ବୋଲଛେ। ଇ ବହୁଟୁରି ଯେ ଗୁଡ଼ଟା, ଇ ଶିରଟା ଗୁଡ଼ା ଠେଲଉଛେ। ମୋର୍ ଭାଇ, ଭାଇ, କେବେ ବି ମୋର୍ ମନେ ନାଇଁ ଭାବି, ଜାନିଛ କି ନାଇଁ, ଯୁବା ଯୌବନ ସରି ଯାଉ ପଛେ, ହେଲେ କେବେ ବି ହେ ପିଲାର ସାଙ୍ଗେ ଏନ୍ତା ସମ୍ପର୍କ କେବେ ବି ନାଇଁ ରହୁ ବୋଲି ମୋର୍ ମନେ ନାଇଁ। ଯୁବା ଯୌବନ ସରକେଇ କରି ରଖିଥା ପୁତା। ହଏ, ସରକେଇ କରି, ତୁଇ ନି ଜାନୁ, ନି କହେବୁ ରେ କାଲମୁହାଁ। ଜାନିଛ କି ନାଇଁ? ହଏ। ହେଲେ ମକ୍ର ଲୋକ, ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ, ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସରି ଯାଉ ପଛେ ମୋର ଯୁବା ବୟସ। ମୁଇଁ କାଇଁ କହି ରେ? ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ, ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ବୋଲ ଭାଇ ଖାଇ, ତମେ ଯେନ୍ ଏନ୍ତା କଥାବାର୍ତ୍ତା ଯେନ୍ କହୁଛ, ଏଇ କଥାବାର୍ତ୍ତା, ହଏ, ହଏ। ସଂସାରର ଲୋକେ ବାକେ ଯଦି ଜାନିଯିବେ ବଏଲେ, କାଁ ବୋଲବେ? ମତେ ଭଲ୍ ନା ମନ୍ଦ ଆଗ ଦେବେ କେ ଜାନିଛ? ନାଇଁ, ନାଇଁ, କାଁ ବୋଲବେ କହ ତ? କାଁ ବୋଲବେ ଜାନିଛ? କାଁ ବୋଲବେ କହ ତ? କହି ଦଉଛ ତୁମର ମନ ଧ୍ୟାନ ଦେଇକରି ଶୁଣ ତ, ହଏ ଖାଇ ଭୁଷି ବରା। ଜାନିଛ କି ନାଇଁ? ଆର୍ ସଂସାରେ ଜାନିଲେ ଆରେ କି ବାବୁନା। ସଂସାରେ ଜାନିଲେ ଆର୍ ପିଟ ପିସିନା। ସଂସାରେ ପଡ଼ିବେ ଆର୍ ପିଟ ପିସିନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ଭାଇ, ଭାଇ। ମରି ଗଲି ରେ। କାଁ ହେଲା? କହୁନ୍, କହୁନ୍, କହିଦେନି ରେ ଆଉ। ତୋର ମିତମାକେ ବୋଲସୁ କାଜେ। ହେନ୍ତା ହେସନ୍ କାଁ ଗୋ? ହେନ୍ତା ହେସନ୍ କାଁ? ଇଟା ଭଲ କଥାବାର୍ତ୍ତା ମାନେ କହୁଛ ଯେ ରେଶମି ନାଇଁ ହେମି କାଁ? ନାଇଁ, ନାଇଁ, କାଁ କଥା କହ ତ? ନାଇଁ, ନାଇଁ, କହ ତ। କାଁ କଥା କହିଦଉଛ? ହଏ, ହଏ। ଆର୍ ଗୁଟେ କଥା କାଣା ଜାନିଛ କି ନାଇଁ? କାଣା ଲୋ? କହିଦଉଛ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। କହ, କହ। ଆର୍ ପର ପୀରତି ଅଟେ ପାପ। ହଏ, ହଏ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ମକ୍ରଲୋ, ପର ପୀରତି କେଡ଼େ ବଡ଼ ପାପଟେ ଜାନିଛ କି ନାଇଁ? ହେନ୍ତା କାଁ? ବହୁତ ବଡ଼ ପାପଟେ। ଇନଟା ସେନେ ସେନଟା ଇନେ ନାଇଁ କରବ, ଜାନିଛ କି ନାଇଁ? ଏ ମା। ହେଲେ ମକ୍ରଲୋ। ହଏ ଗୋ ମାମୁଁ। ହଏ, ହଏ, କହ, କହ। ପର ପୀରତି ଅଟେ ପାପ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ପଣ୍ଡିତେ ଜାଣିଲେ ଆରେ କି ବାବୁନା। ପଣ୍ଡିତେ ଜାଣିଲେ। ଜାଣିଲେ ଆରେ କି ଭାବନା। ପଣ୍ଡିତେ ଜାଣିଲେ ଆରେ କି ଭାବନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ। କାଣା ଅଗଣ୍ଡିର ଖାଇଥିତୁ? କେତେ ଉପରେ ରହିଥିତୁ ଜାନଛୁ? ହଁ। ମଜବୁତ ଜାଗା ପାଇଥିତୁ। ନାଇଁ, ନାଇଁ, ହେଥିଲାଗି ତମେ ସରଗକେ ଲାଗିଗଲ, ନାଇଁ? ନା ଗୋ ମାମୁଁ। ହେନ୍ତା ନାଇଁ ସେ। ଯଦି ତମର ମନେ ଯଦି ତମେ ବଡ଼ ଲୋକ ଯଦି ହେବା ଲାଗି ଚାହୁଁଛ ବୋଇଲେ, ହଏ, ହଏ। ତମକୁ ଆର୍ ଅଲଗା କେନ୍ କାମ କରବାର ନାଇଁ ମିଲବା? ନାଇଁ, ନାଇଁ, କାଁ ହେଲା ଯେ କହ ତ? ନାଇଁ, ନାଇଁ, କାଁ ହେଲା ଯେ କହ? ତମକୁ ପଇସା ମିଲୁଛେ କି କାମ କରବାର ମାନେ କହ ତ? ମା ଗୋ, ମିଲୁଛେ ଯେ ମୁଇଁ ନାଇଁ ବସି। କାଁ ହେଲା ନାଇଁ ବସି? ମା ଗୋ, କାହିଁ ଯିବୁ ଆର୍ କାହିଁ ଧାଇଁ? ଲୁକେ ତ ଧାଇଁ ଧୁପି 13 ବେଲେ, ଇ 12 ବେଲେ ମୁଇଁ ବସି ଥାଇକିରି 13 ନା ଗୋ କକା। କେତେ କେତେ ଚକୋଲେଟ ଉଲାଲେ। ହେନ୍ତା ନାଇଁ ସିଏ। ହେଲେ ମୁକ୍ର ଲୋ। କାଣା ଲୋ? ତମର ମନେ ଯଦି ତମେ ବଡ଼ ଲୋକ ହେବାକେ ଚାହୁଁଛ ବୋଇଲେ। ଉଚ୍ଚା ହେବା ଲାଗି ଚାହୁଁଛ ବୋଇଲେ। ହଁ। ଏନ୍ତା ତାମାନେ। ହଏ, ଡେଙ୍ଗା ହେବା ଲାଗି। ଇ କଥା ମାନେ କହୁଛେ ଗାଁ। ଏନ୍ତା ଛନ୍ଦ କପଟ ବିଟପି କାମ କରି କରି ଉପରକେ ବଢ଼ବାର୍ ଲାଗି ନାଇଁ ଚାହେଁ। ଆର୍ କେନ୍ତା କରି ସେ ବଢ଼ସନ୍? କହି ଯାଉଛି। ହଁ। ହେଲେ ମୁକ୍ର ଲୋ। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ ଲୋ। ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ। ଚତୁରୀ ଦୁତି କାମର ମାନି ଯାମୁନା। ମରି ଗଲି ରେ ମା, ଇ ମା ବଲେ ଚିଡ଼ି ଲାଗି ତ। ବନେ ଉଠିଆ ହେଲା କାଁ ଗା? ଚତୁରୀ ଦୁତି କାମର ମାନି ଯାମୁନା। ଚତୁରୀ ଦୁତି କାମର ମାନି ଯାମୁନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ଜାନିଛ କି ନାଇଁ? ଆନେ ହେଲା କଥାବାର୍ତ୍ତା ମାନେ କହୁଛ ଯେ, ଇଟା ମାନେ ଭଲ୍ କାମ କରବାର ନାଇଁ, ସେ ଯେତେ କମାଲେ ଖୁଟାଲେ ବି ତାମାନେ ଦିହେ ପାନେ ନାଇଁ ରଚି। ମା ଗୋ, କେନ୍ତା କରି କହ ତ? କେନ୍ତା କରି? ହଏ, ହଏ। କହି ଦଉଛେ। କହ, କହ। ଆର୍ ସୁକର୍ମ କରିଣ କ୍ଷଣେ ବଞ୍ଚିଲେ ବି ହୋ, ମକ୍ର ହୋ ଯୁଗେ ବଞ୍ଚିଥିଲା ପରି। ହଏ, ହଏ। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ହୋ, ମକ୍ର ହୋ ମରିଗଲା ସଙ୍ଗେ ସରି। ଏ କାନ ମହାତ ତ ଶୁନୁଛୁ, ଶୁନୁଛୁ, ଖାଲି ହାଡ଼ା ଡୁଙ୍ଗୁଛେ। ଜାନିଛ କି ନାଇଁ? ସର୍ବପ୍ରଥମରେ ସୁକର୍ମ, ହଏ, ହଏ। ଦୁଇ ନମ୍ବର ହେଲା କୁକର୍ମ। ଆଚ୍ଛା, ଆଚ୍ଛା। ଜାନିଛ କି ନାଇଁ? ହଏ, ହଏ। ସୁକର୍ମ ମାନେ ସୁନ୍ଦର କାମ କରବାର ମାନେ କରି କରି, ହଁ। ଇ ଦୁନିଆରେ ଯଦି ବଞ୍ଚିଥିବ ବଏଲେ, ହଁ। ଦିନେ ବଞ୍ଚିଥିଲେ ବି ଯୁଗେ ବଞ୍ଚିଥିଲା ସାଙ୍ଗେ ସମାନ। ହେତି ଲାଗି ତ। କୁକର୍ମ କରି କରି ଯଦି ବଞ୍ଚିଥିବ ବଏଲେ, ହଁ। ଯୁଗେ ବଞ୍ଚିଥିଲେ ବି ଦିନେକର ସାଙ୍ଗେ ସେଟା ସମାନ। ଓ, ହେନ୍ତା ବଏଲେ। ସେଥିଲାଗି, ହଁ। ହେନ୍ତା କାମ କରବାର ମାନେ ନାଇଁ କରବ। କେନ୍ତା? କେନ୍ତା ବଏଲେ ଭଗବାନ ସବୁ ଦେଖୁଛେ ଜାନି। ହଏ ଲୋ, ଏନ୍ତା କାମ ନାଇଁ କରବ ବସ ଯେ, କଥାରେ କହେସନ୍, ଯେନ୍ ମିସ୍ତ୍ରୀ, ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହିସି, ମୋର ବି ହେନ୍ତା ନାଁଟେ ରଖବା, ବଏଲି ଆର୍ ଆଇନି। ଯେ ଯିବ କି ନାଇଁ ଯେ କହ ତ? ନାଇଁ ପାରି, ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? କପାଳରେ ଲେଖା ଅନେକ। ଲେଖେ ଉଗ୍ରସେନ ଛୋଟ ବାଳକ ଲୋ, ଲେଖେ ଉଗ୍ରସେନ ଆର୍ ଛୋଟ ବାଳକ। କାନ୍ଦି। ଆର୍ ଦେବଙ୍କୁ ସିନା। ମକର ଲୋ, କାନ୍ଦି ଖୋଜେ ସେ ସହଦେବଙ୍କୁ ସିନା ରେ। ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ମୋର ନାଇଁ ପାରେ ଫିରି ଜନ। ହେତେ ତ ମନ ଥିଲା ରେ ବହୁତ ଡେରି। ନଥଲେ ହେନ୍ତା ହେଲେ ଇ ପିଲାକେ ଫୋନ କରିଥିଲୁ। ମୁଇଁ କାନେ କଥା ହଉଛେ ରେ ବଚେ, ଏ ଆଉ ଭୁଲା, କାଁ ବଚେ ଜାନିଛୁ? ଆଙ୍ଗା, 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 ଆଙ୍ଗା। କେ ଫୋନ କରିଛି? ତମେ ନା? ନାଇଁ ପାରେ ଫିରି ଜନ। ଏ ବହୁ, ଏନ୍ତା ଯୁଡ଼ି କାହିଁ ନାଇଁ ପାରୁ, ସଂସାର କଲେ ବି ନାଇଁ ପାରୁ, ନା ଗୋ ନାଇଁ ପାରୁ। ଆଗ ନୂଆ ବର୍ଷ ନୂଆ ଯୁଡ଼ି, ଇଟା ଖୋଜିଛେ ବିଧାତା, ନୂଆ ବର୍ଷ ନୂଆ ଯୋଡ଼ି। ନାଇଁ ପାରେ। ମାମୁଁ। ଚାଲି ନାଇଁ ପାରେ ଫିରି ଜନ। ଏ ନୂଆ ବର୍ଷର ନୂଆ ଯୁଡ଼ି, ଏ ନୂଆ ବର୍ଷର ନୂଆ ଯୁଡ଼ି, ଇଟା ଖୋଜିଛେ ଦଏବ, ନୂଆ ବର୍ଷର ନୂଆ ଯୁଡ଼ି, ଆର୍ ନୂଆ ବର୍ଷର ନୂଆ ଯୁଡ଼ି, ଇ ନୂଆ ବର୍ଷର ନୂଆ ଯୁଡ଼ି, ଇଟା ଖୋଜିଛେ ଦଏବ, ନୂଆ ବର୍ଷର ନୂଆ ଯୁଡ଼ି। ଆର୍ ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଆର୍ କେଭେ କେଭେ ନାଇଁ ଯିବ ପଛେ, ଇଥରେ ମିତାନ ଚାଲ। ନାଇଁ ଲୋ ଭାଇ, ନାଇଁ ପାରେ, ଆର୍ ଯାହା ହେଲାନ ହେଲାନ, ଆର୍ ଫିରି ଜନ। ତମକୁ ଯଦି ସେ ପିଲା ଯଦି ସତ କହିଛନ୍ ବଏଲେ, ସେ ପିଲାକେ କହିଦେବ ଯେ ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ, ସତ କହିଛନ୍ କି ମିଛେ କହିଛନ୍ ବୋଲିକିରି ଆଜ ଫିରି ଜନ। ବୋଇଲେ ପିଲା ଆଇବେ? ହଁ, ହଁ। ଆଜକା ଆଇବେ କି କାଲକା? ଆଜକା ଆଇବେ। ମାମୁଁ, ଜଲଦି କହିବ। ଚାଲ ଯିମା ଚାଲ। ଆଲୋ ଦୁତି ଗାଁ ବହିରେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟାକର, ଯିବା ବୁଢ଼ା କୁଳାର। ଇଟା କଥା ବଲି କଥା ହେଲେ କେଁ ବୋଲୁଛେ ତିନ ତୋର ବାଗ। ଏଟା କାଣା ବଲି କାଣା ହେଲା କା ତିନ ତୋର ମାଗ? ସୁନଲୁ, ସୁନଲୁ କାଁ କାଁ ବଏଲା ଯେ? ମୋର୍ ମାଇନା କଥାବାର୍ତ୍ତା ହେଇଛେଁ, ଗଲେ ଆଇବେ ବଏଲେ। ହେଲେ ତାର୍ ମାଇନା ଧର ଟର୍ର କଲା, ଟିପି ରେଞ୍ଜେ ଠିଆ ହେଲା। ଚାଲ୍ ତ ପିଲା ନିକେ ଘାଜିମା ଚାଲ୍। ଚାଲ୍ ଯିମା ଚାଲ୍। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଆଗ ଦେଖିଣ ଯଶୋଦା ସୁତ, ପୁଛନ୍ତି କହ୍ନେଇ କି ବଇଲେ ରାଇ। ଆଗ ପୁଛନ୍ତି କହ୍ନେଇ କି ବଇଲେ ରାଇ, ଦୂତୀ ସହେ ମତେ କହ ଗୋ ତୁମେ ବୁଝାଇ।